ଆଜି ମୁଇଁ ବ୍ରୋକଲି ଆଉ ଆଲୁର ଗୁଟେ ବହୁତ ବଢ଼ିଆ ଟେଷ୍ଟି ରେସିପିଟେ ନେଇକରି ଆସିଛେଁ। ଇଟାକେ ବନାବାର ବହୁତ ଇଜି ଲାଗ୍ସି। ଆପଣ ଇତାର ସଲାଡ ଖାଇଥିବେ, ୟା ତ ଆପଣ ସୁପ୍ ବି ପିଇଥିବେ, ୟା ତ ଆପଣ ବ୍ରୋକଲିର ସବଜି ବି ଖାଇଥିବେ। କିନ୍ତୁ ଆଜି ମୁଇଁ ପୁରାପୁରି ନୂଆ ତରିକାରେ ବ୍ରୋକଲି ଆଉ ଆଲୁର ଗୁଟେ ଭଜାର ରେସିପିଟେ ନେଇକରି ଆସିଛେଁ, ଯେନ୍ଟାକେ କି ଆପଣ ରୁଟି ଭାତ ସାଙ୍ଗେ ଆପଣ ଇଟାକେ ବହୁତ ଖୁସିରେ ଖାଇବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ବନାମା ବ୍ରୋକଲି ଆଲୁର ଭଜା। ତ ରେସିପି ଆମେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ, ତାକି ମୋର ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଇନେ ଗ୍ୟାସରେ ମୁଇଁ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇରେ ମୁଇଁ ସୋରଷ ତେଲ 2ରୁ 3 ବଡ଼ ଚାମଚ ମୁଇଁ ଇନେ ଏଡ୍ କରିଦେବି। ସୋରଷ ତେଲକେ ଆମେ ଭଲ ଭାବେ ଗରମ ହେବାର ଲାଗି ଦେମା। ଯେତେବେଲେ ଗରମ ହେଇଯିବା, ସେଥିରେ ଅଧା ଚାମଚ ଆମେ ଜିରା ଏଡ୍ କରିଦେମା। ଜିରାକେ ଇନେ ଭଲ ଭାବେ ଫୁଟବାର ଲାଗି ଦେମା। ସେଥିରେ ଶୁଖା ଲଙ୍କା ଇନେ ତିନଟା ଏଡ୍ କରିଦେବି। ଶୁଖା ଲଙ୍କାକେ ଟିକେ ଭଲ ଭାବେ ଭାଜି ସାରଲା ବାଦ ଇନେ ହିଙ୍ଗ ଏଡ୍ କରିଦେବି ଦୁଇ ପିଞ୍ଚ। ହିଙ୍ଗକେ ଆପଣ ଜରୁର ଏଡ୍ କରବେ, ଆମର ଭଜାରେ ବହୁତ ବଢ଼ିଆ ଫ୍ଲେଭର ଗୁଟେ ଆନବା। ଏବେ ଇନେ ଏଡ୍ କରିଦେବି ଆଲୁ ଆଉ ବ୍ରୋକଲିକେ। ଦୁଇଟା ମିଡିୟମ ସାଇଜର ଆଲୁ ଥିଲା, ତାର ଚୋପାକେ ଛଡ଼େଇ କରି ମଝିରୁ କାଟି ଦେଇଛେଁ, ତାକେ ପତଲା ପତଲା ସାଇଜରେ ମୁଇଁ କାଟି କରି ଇନେ ଏଡ୍ କରିଛେଁ। ଆଉ ବ୍ରୋକଲିକେ ଛୋଟ ଛୋଟ ଆକାରରେ ମୁଇଁ କାଟି କରି ଇନେ ଏଡ୍ କରିଦେଇଛେଁ। ବ୍ରୋକଲିକେ ସିଝବାର ଲାଗି ଟାଇମ ଲାଗ୍ସି, ତ ଆପଣ ଟିକେ ଛୋଟ ଛୋଟ କାଟିଥିବେ। ଆଉ ଯେନ୍ ତାର ଡାଙ୍ଗ ଗରା ଅଛି, ସେଟା ବି ଆପଣ ନି ପକାବେ, ସେଟା ବି ଆପଣ ଛୋଟ ଛୋଟ କାଟି କରି ଏଥିରେ ଏଡ୍ କରିଦେବେ। ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ଏଥିରେ ହଳଦୀ ପାଉଡର ଅଧା ଚାମଚ ଦେଇକରି ମୁଇଁ ଭଲ ଭାବେ ତାକେ 2 ମିନିଟ ଯାଏ ଭାଜିଦେବି। ଏବେ ଆପଣ ଏଥିରେ କେନ୍ସି ବି ମସଲା ଏଡ୍ ନି କରବେ। ଫାର୍ଷ୍ଟ ଆପଣ ନୁନ୍ ଆଉ ହଳଦୀ ଦେଇକରି ପହେଲା 2 ମିନିଟ ଭଲ ଭାବେ ମିଡିୟମ ଆଞ୍ଚରେ ଆପଣ ଭାଜବେ। ଯଦି ଆପଣ ବ୍ରୋକଲିକେ ବଡ଼ ସାଇଜର ଯଦି ଆପଣ ଦେଇକରି ଭାଜବେ, ତ ଆପଣ ବ୍ରୋକଲିକେ ଟିକେ ଷ୍ଟିମ୍ କରିଦେବେ, ୟା ତ ଆପଣ ସିଝେଇ କରି ବି ଆପଣ ଭାଜି ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଦୁହିଟା ମାନେ ଆଲୁ ଆଉ ବ୍ରୋକଲିକେ ଦେଇକରି ମିଡିୟମ ଆଞ୍ଚରେ ତାକେ ଭାଜି ଦଉଛେଁ। ତ ଏବେ ମୁଇଁ ତାକେ କଭର କରିଦେବି। କଭର କରି କରି ମୁଇଁ ତାକେ 2 ମିନିଟ ଭଲ ଭାବେ ଭାଜିବି। ତ ମଝି ମଝିରେ ଆପଣ ଚେକ୍ କରୁଥିବେ, ନହେଲେ ତଲ ଆଡ଼େ ଆମର ଲାଗିଯିବା। ତ ଇନେ 2 ମିନିଟ ହେଇଯାଇଛେ, ଏବେ ମୁଇଁ ଆପଣକେ ଦେଖଉଛେଁ। ତ ଇନେ ଦେଖିପାରୁଥିବେ, ଆମର ଆଲୁ ଆଉ ବ୍ରୋକଲି ଟିକେ ସିଝି ଆସଲାନ, ଆଉ ଇନେ ତାର କଲର ବି ଟିକେ ଚେଞ୍ଜ ହେଇଗଲାନ। ଏବେ ମୁଇଁ ତାକେ ଭଲ ଭାବେ ଟିକେ ଭାଜିଦେବି। ଏବେ ଏଥିରେ ଏଡ୍ କରିଦେମା ଆମେ ପିଆଜ। ତ ପିଆଜ ଇନେ ମୁଇଁ ତିନଟା ମିଡିୟମ ସାଇଜର ନେଇଥିଲି, ତାକେ ଚାର ଫାଲ କରିଥିଲି, ଆଉ ତାର ପାଖୁଡ଼ାକେ ମୁଇଁ ବାହାର କରି କରି ଇନେ ଏଡ୍ କରୁଛେଁ। ବହୁତ ବଢ଼ିଆ ଲାଗ୍ସି, ଦେଖବା ଲାଗି ବି ବହୁତ ବଢ଼ିଆ ଲାଗ୍ସି। ତାର ସାଙ୍ଗେ ମୁଇଁ ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେବି, ଧନିଆ ପାଉଡର ଅଧା ଚାମଚ ଇନେ ଏଡ୍ କରିଦେବି। ତାର ସାଙ୍ଗେ ଜିରା ପାଉଡର ଇନେ ଏଡ୍ କରିଦଉଛେଁ। ଜିରା ପାଉଡରଟା ଅଧା ଚାମଚ ଇନେ ଏଡ୍ କରିଛେଁ। ତାର ସାଙ୍ଗେ ମିଟ୍ ମସଲା ଟିକେ ମୁଇଁ ହାଫ ଚାମଚରୁ ଟିକେ କମ୍ ଅଛେ, ସେ ତାକେ ଦେଇକରି ଭଲ ଭାବେ ଗୋଲେଇ ନେବି। ତ ଇନେ ଦେଖିପାରୁଥିବେ, ଆମର ସବୁ ମସଲାକେ ଦେଲା ବାଦ ଆମର ଯେନ୍ ବ୍ରୋକଲି ଆଉ ଆଲୁର କଲର କେତେ ସୁନ୍ଦର ଆସୁଛେ। ଆଉ ଯଦି ପିଆଜକେ ଆପଣ ତାର ପାଖୁଡ଼ାକେ ବାହାର କରି କରି ଦେବେ ନା, ସେଟା ବି ତାର ଲୁକ୍ ବହୁତ ବଢ଼ିଆ ଆଏସି। ତ ଆପଣ ଇ ଟାଇପର ଭାଜବେ। ଏବେ ମୁଇଁ ମିଲାଲା ବାଦ ମୁଇଁ କଭର କରିଦେବି। କଭର କରି କରି ଇଟାକେ 1ରୁ 2 ମିନିଟ ଆମେ ଆଉ ଟିକେ ଭାଜମା। ତ ଇନେ ଦେଖିପାରୁଥିବେ, ପିଆଜ ବି ଆମର ସଫ୍ଟ ହେଇଯାଇଛେ। ଏବେ ଆମେ ଏଥିରେ ଏଡ୍ କରିଦେମା ଦୁଇଟା ମିଡିୟମ ସାଇଜର ଟମାଟର। ତାକେ ମୁଇଁ ଛୋଟ ଛୋଟ କାଟି ଦେଇଛେଁ। ଛୋଟ ଛୋଟ କାଟି କରି ହିଁ ଆପଣ ଏଥିରେ ଏଡ୍ କରବେ, ଦେଖବେ ବହୁତ ବଢ଼ିଆ ହେବା ଆଉ ବହୁତ ଜଲଦି ବି ସିଝିଯିବା। ତ ଇନେ ସବୁଟାକେ 60% ସିଝାଲା ବାଦ ହିଁ ଆପଣ ଟମାଟରକେ ଏଡ୍ କରବେ, ନହେଲେ ଯେନ୍ ଆମର ଆଲୁ ଆଉ ବ୍ରୋକଲି ଅଛି ସେଟା ଭଲ ଭାବେ ନି ସିଝେ ଯଦି ଆପଣ ଟମାଟରକେ ଆଗରୁ ଦେଇ ଦଉଛନ୍। ତ ଇନେ ଭଲ ଭାବେ ଗୋଲେଇ ସାରଲା ବାଦ ମୁଇଁ ଆଉ ଥରେ କଭର କରିଦେବି। କଭର କରି କରି 4ରୁ 5 ମିନିଟ ତାକେ ଆମେ କୁକ୍ ହେବାର ଲାଗି ଛାଡ଼ିଦେମା। ତ ଇନେ 5 ମିନିଟ ହେଇଯାଇଛି ଆଉ ଆପଣ ଦେଖିପାରୁଥିବେ, ଇନେ ବ୍ରୋକଲି, ଆଲୁ, ପିଆଜ ଆଉ ଟମାଟର ଭଲ ଭାବେ ସ୍ମୁଥ ହେଇଯାଇଛି, ଭଲ ଭାବେ ସିଝି ଯାଇଛି। ଆଉ ଏବେ ମୁଇଁ ଆପଣକେ ଦେଖଉଛେଁ ଗୋଟେ ଆଲୁକେ ଭାଙ୍ଗି କରି। ଆଉ ଇନେ ଦେଖିପାରୁଥିବେ, ଆଲୁ ଆମର ବହୁତ ବଢ଼ିଆ ଭାବେ ସିଝିଛେ, ଆମର ଯେନ୍ ବ୍ରୋକଲି ଅଛେ ସେଟା ବି ବହୁତ ବଢ଼ିଆ ଭାବେ ସିଝି ଯାଇଛେ। ଇନେ ସବୁଟା ସିଝି ଗଲା ପରେ ମୁଇଁ ଲାଷ୍ଟରେ ଏଡ୍ କରିଦେବି ଧନିଆ ପତର ଟିକେ। ଧନିଆ ପତରର ଫ୍ଲେଭର ବହୁତ ବଢ଼ିଆ ଆଏସି, ଲାଷ୍ଟରେ ହିଁ ଆପଣ ଏଡ୍ କରବେ। ଆଉ ଇନେ ଭଲ ଭାବେ ମୁଇଁ ତାକେ ଗୋଲେଇ ଦେବି। ଗୋଲେଇ କରି ଇନେ ଆମେ ଗ୍ୟାସକେ ବନ୍ଦ କରିଦେମା। ଆଉ ଇନେ ଦେଖିପାରିଲେ ତ କେତେ ଜଲଦି ଆମର ଆଲୁ ଆଉ ବ୍ରୋକଲିର ଭଜା ରେଡି ହେଇଗଲା। ତ ଏବେ ମୁଇଁ ଇନେ ଗ୍ୟାସକେ ବନ୍ଦ କରିଦେଇଛେ। ଏବେ ଇଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ତାର ପ୍ଲେଟିଂ କରିଦେମା। ଆଉ ଇଟାକେ ଆପଣ ଗରମ ଗରମ ଭାତ ସାଙ୍ଗେ ହଉ, ରୁଟି ସାଙ୍ଗେ ହଉ, ୟା ତ ଆପଣ ପରଟା ସାଙ୍ଗେ, ୟା ତ ଆପଣ ପୁରୀ ସାଙ୍ଗେ ବି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ରେସିପି ଆଶା କରୁଛେଁ ଭଲ୍ ଲାଗିଥିବା। ଆଜି ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.